ଦେଖୁନ୍, ଯେନ୍ଟା ବି ନେବେ 2800, ଯେନ୍ଟା ବି ନେବେ 2800 ଟଙ୍କା। ସେଲ୍, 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 ମହା ସେଲ୍ ଲାଗଲା, ପୋ ଜତିଆ ଲାଗି ଲାଗଲା ମହା ସେଲ୍। ଆରେ ଭାଇ, ଆମେ ଆଗରୁ ଆମେ ସିଙ୍ଗଲ ସୂତା ଧଡ଼ି ଦେଖିଥିଲା, ଡବଲ ଧଡ଼ି ଦେଖିଥିଲା, ପାଟ ଧଡ଼ିରେ ଛଟା ଧଡ଼ିରେ ଉତ୍କଳ ଲକ୍ଷ୍ମୀ। ଦେଖୁନ୍, କେନ୍ସି ଠାନେ ଆପଣମାନେ ଦେଖି ନାଇଁ ଥିବେ। ଦେଖୁନ୍, ଆରେ ୱାହ, ବ୍ଲାଉଜ ପିସ୍‌ରେ ଫେର୍ ୱାର୍କ। ଦେଖୁନ୍, ଲାଇଭ୍ ହିସାବେ ଦେଖି ପାରୁଛନ୍, କୁଚ ପଡଲା ପରେ କେନ୍ତା ଦିଶୁଛେ। ଦେଖୁନ୍, ପୁରା ଭଲ ଭାବେ ଦେଖୁନ୍। ଆର୍ ତାର ମୁହଁଟା ଦେଖିଦେବେ, ଦେଖୁନ୍, ମୁହଁ ବାନ୍ଧ ଦେଖୁନ୍, ପୁରାପୁରି ଫାଇନାଲ ଦାମ ବତାନାନି। ତ ଲମ୍ବା ଚଉଡ଼ା ଆସୁଛେ କି ନାଇଁ, ସେ ଜିନିଷଟା ଆପଣମାନେ କ୍ଲିୟର ହଉନ୍। ଦେଖୁନ୍, ଏନ୍ତା ନାଇଁ ଯେ କମ୍ ଦାମରେ ଖାଲି ଦଉଛନ୍ ତ ଶାଢ଼ୀ ଲମ୍ବା ଥିବା ନାଇଁ ଥିବା, ସେ ଡାଉଟଟା କ୍ଲିୟର କରିଦେମା। ଦେଖୁନ୍, ହାତେ ହେଲା, 2 ହାତ ହେଲା, ଇଟା ବିନା ବ୍ଲାଉଜ ବାଲା ନା? ହଁ। ଦେଖୁନ୍, 3 ହାତ ହେଲା, ଠିକ୍। ତାର ବାଦେ ଦେଖୁନ୍, 4 ହାତ ହେଲା, ଠିକ୍। ତାର ବାଦେ ଇଟା ହେଲା 5 ହାତ, ତାର ବାଦେ ଇଟା 6 ହାତ। ଆସିଗଲା ରାମା ଗ୍ରୀନ କଲେକ୍ସନ। ଦେଖୁନ୍, ସିଙ୍ଗଲ ସୂତା ଧଡ଼ିରେ ଆସୁଛେ। ତ ମାନେ ରାମା ଗ୍ରୀନ ବତଉଛନ୍, କେତେ ଆଶା କରମୁ, କେତେ ଟଙ୍କାରେ ମିଲବା? ମାତ୍ର 3000 ଟଙ୍କା। ମାତ୍ର 3000ରେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, 7000, 8000 ଯୁଗ ଗଲା, 3000 ଟଙ୍କାରେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ତ ଆସୁନ୍, ଭିଡିଓକେ ଷ୍ଟାର୍ଟ କରମା ଆଉ ଲଭଲି ନାନଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଦେଖମା। ଦୁହେଁକେ ମୋର୍ ଜୁହାର। ଜୁହାର, ନୂଆଖାଇ। ନୂଆଖାଇ ଜୁହାର। ଜୁହାର। କେନ୍ତା ଆଜ୍ଞା, ଭଲ ଅଛନ୍? ଭଲ। ଆଉ ନାନୀ କେନ୍ତା ଅଛନ୍? ଭଲ। ବେଲେ ଆଜି କେନ୍ତା କଲେକ୍ସନ ଦେଖାବେ ନାନୀ? ଆଜି ନୂଆଖାଇ ତ ସରିଗଲା। ହଁ। ପୋ ଜୁତିଆର ଲାଗି ପୁରା ମହାସେଲ୍ ନୁ ବି ମହାସେଲ୍ ଲାଗିଛେ। ଆଚ୍ଛା। ଆଉ ଇହାଦେନୁ ଶାଢ଼ୀ କଲେକ୍ସନ ଘିନଲେ ଆପଣ ମାନେ ଗୁଟେ ଗୁଟେ ଶାଢ଼ୀ ନୁ 400-500 ଟଙ୍କା ଅଫ୍ ମିଳିପାରବା। ଅଫ୍ ରେ ମିଲବା? ହଁ, ପୁରା ମହାସେଲ୍ ଲାଗି। ମହାସେଲ୍। ତ ଆଜି କଲେକ୍ସନ ତ ଦେଖବା ଲାଗି ବହୁତ କିଛି ଅଛେ। ବହୁତ ଅଛି। ଦେଖବା କେନ୍ଟା ମିଲବା ଆଜି, କେନ୍ ଥାପି ଦେଖବା ମିଲବା? ଇଟା ଦେଖମା, ଇଟା ଦେଖମା, ସେଇଟା ଦେଖମା। ଆଚ୍ଛା, ଇ ତିନଟା ଥାପି। ତ ଦେଖୁନ୍, ସବୁଠାନୁ ପହେଲା କଲେକ୍ସନ ଯେନ୍ଟା କି ଆମର ପୁଞ୍ଜୁତି ଆସୁଛେ, ତାର ଲାଗି କଲେକ୍ସନ ଖାସ୍ ଆନିଛନ୍। ଆଉ ନୂଆଖାଇ ତ ସରିଗଲା, ଆଉ ନାନୀ ଘରେ ଯେନ୍ତା କହେଲେ, ଯଦି ଆପଣମାନେ ଏଛନୁ ଘିନି ରଖବେ ଶାଢ଼ୀ ମାନେ, ତ 400ରୁ 500 ଶସ୍ତାରେ ମିଲବା। ଦେଖୁନ୍, ପୁଅଜୁତିଆରେ ତ ସମସ୍ତେ ବଡ ବଡ ଶାଢ଼ୀ ଘିନସନ୍, ନାଇଁ ନାନୀ? ସବୁ ବଡ ବଡ ଶାଢ଼ୀ ମାନେ ପ୍ରାୟ ଘିନସନ୍। ହଁ। ଆଚ୍ଛା, ଇତାର ଦାମ କ୍ଲିୟର କରବେ? ଇଥିର ପ୍ରାଇସ୍ ହେଲା 10,000, ଇଥି ବ୍ଲାଉଜ ପିସ୍ ବି ଅଛି। ଆଚ୍ଛା, ଇତାର ଦାମ 10,000। 10,000। ଇଥି ବ୍ଲାଉଜ ପିସ୍ ବି ଅଛି? ହଁ। ଆଚ୍ଛା, ଠିକ୍। ତ ଦାମ ଜାନି ପାରଲେ, ପୁରା ମିଲନ ଶାଢ଼ୀ ହେ। ତାର ବାଦେ ଆର୍ ଗୁଟେ ମିଲନ ଶାଢ଼ୀ ଦେଖୁନ୍, ପେପର ଡିଜାଇନ ସାଙ୍ଗେ ଆପଣଙ୍କୁ ମିଲୁଛେ, କଲେକ୍ସନ ଦେଖୁନ୍। ଗଲା ଭିଡିଓରେ ବି ଦେଖା ହେଇଥିଲା, ବହୁତ ଡିମାଣ୍ଡ ହେଇଥିଲା। ଆଚ୍ଛା, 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 ଏନ୍ତା ହେ ନାଇଁ? ହଁ। ଦେଖବା କି 15 ଦିନେ ଖଣ୍ଡେ ବାହାରୁଛି। 15 ଦିନେ ଖଣ୍ଡେ? ଖଣ୍ଡେ ବାହାରୁଛି। ତ ଦେଖୁନ୍, ଶାଢ଼ୀ ଦେଖବାକେ ବହୁତ ସୁନ୍ଦର ଲାଗୁଛେ। ଗଲା ଥରନୁ ନାନୀ କମିଛେ କି ବଢିଛେ? ନାଇଁ, ଏଇଥର 9500 ଅଛି। ଆଚ୍ଛା, ଏଇଥର 9500 ଅଛେ। ଦେଖି ପାରଲେ କଲେକ୍ସନ। ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ। ନୂଆ କଲେକ୍ସନ, ସବୁ ନୂଆ କଲେକ୍ସନ। ଦେଖୁନ୍, କେନ୍ କେନ୍ କିସମର ସପ୍ଟା ଡିଜାଇନ ପଡ଼ିଛେ, ଆପଣମାନେ ଦେଖି ପାରୁଛନ୍। ପୁରା ଶାଢ଼ୀର କାମ ଦେଖୁନ୍, କେତେ ବଢିଆ ଲାଗୁଛେ ଦେଖଲେ। ତାର ବାଦେ ବଡି ସାଇଡ ଆପଣମାନେ ଦେଖୁନ୍, ମୁଇଁ ଟିକେ ପାଖୁ ଆପଣଙ୍କୁ ଦେଖେଇଦେମି। ଆଚ୍ଛା, ଇଟା କେତେ ଲଗାବେ? ଏଇଟା 9000 ଅଛି। 9000 ଟଙ୍କା। ତ ପୁଅଜୁତିଆରେ ସମସ୍ତେ ଖାସ୍ ନିଜର ଲାଗି ଶାଢ଼ୀ ଘିନସନ୍, ଆଉ ଟିକେ ବଡ଼ ବଡ଼ ଶାଢ଼ୀ ଘିନସନ୍, ମହଙ୍ଗା ମହଙ୍ଗା ଶାଢ଼ୀ ଘିନସନ୍। ତ ସେ ହିସାବେ, ସେ ମୋଟିଭରେ ଆଜି ଭିଡିଓ ହଉଛେ। ଦେଖୁନ୍। ଶାଢ଼ୀଟା, ଆଞ୍ଚଲ ଦେଖୁନ୍। ବହୁତ ବଢିଆ ସାଇନିଂ ଆଞ୍ଚଲଟା ରହୁଛେ। ଆର୍ ଦେଖୁନ୍। ବହୁତ ସାଇନିଂ କରା, ମାନେ ପୁରା ସାଇନିଂ କରା, ପୁରା ପାଟ ଲେଖା ଲାଗୁଛେ ନାଇଁ? ଆଚ୍ଛା। ଏଇ ଟାଇପର ବହୁତ ସାଇନିଂ ବାଲା ଅଛି। ଆଚ୍ଛା, ଇ ଟାଇପର? ହଁ। ଠିକ୍। ଟିକେ ଇଟା ଟିକେ ଲମ୍ବେ ଲମ୍ବେ ଟିକେ ପକେଇଦେବେ ତ, ମାନେ ଜନା ପଡବା କେନ୍ତା କାମ ହେଇଛେ। ଆର୍ ଇଥିର ପ୍ରାଇସଟା ଅଛି 7800। କେନ୍ଟା ଯେନ୍ଟା ଦେଖାବେ? ହଁ, ନାଇଁ, ସବୁ ଯେନ୍ଟା। ଆଚ୍ଛା, ଇ ପହେଲାଟା, ଦୁସରାଟା, ଇ ତିସରାଟା? ହଁ। 7300? 7800। 7800। ଆର୍ ନାନୀ, ସମସ୍ତେ ତ ବଡ ଶାଢ଼ୀ ଘିନି ନାଇଁ ପାରନ୍, ସମସ୍ତଙ୍କୁ ସାନ ଶାଢ଼ୀ ଦରକାର। ସାନ ଶାଢ଼ୀ କିଛି ଭେରାଇଟି ହେଇଛି? ହଁ, ସାନ ଶାଢ଼ୀର ବି ଭେରାଇଟି ପୁରା ବଢିଆ ନୂଆ ନୂଆ ଡିଜାଇନର ଆସିଛି। ଆସିଛି। ହଁ। ଠିକ୍, ଠିକ୍। ଭିଡିଓରେ କଣ୍ଟିନ୍ୟୁ ଥିଲେ ବି ସବେ ଦେଖିପାରବେ। ଦେଖିପାରମା। ଦେଖୁନ୍, ଇ ଶାଢ଼ୀ ବି 7800 ହେବା। ଆର୍ ଇଟା ବି ଆପଣଙ୍କୁ 7800 ପଡବା। ସାଇନିଂର ହେବା, ପୁରା ପାଟ ବାଗି ପୁରା ସାଇନିଂ। ଆଚ୍ଛା, ସବୁ ପାଟ ମଡେଲ କଲେକ୍ସନ ନାଇଁ? ହଁ। ଠିକ୍। ଦେଖୁନ୍, ଇଟା ବି 7800। ହଁ, 7800। ଦେଖୁନ୍, କଲେକ୍ସନ ମାନେ କେତେ ସୁନ୍ଦର ସୁନ୍ଦର ଦେଖବାକେ ମିଲୁଛେ। ତ ମହାସେଲ୍ ନୁ ବି ମହାସେଲ୍ ଲାଗିଛେ। ଏଛନୁ ଆପଣମାନେ ଘିନି ରଖବେ ତ 400ରୁ 500 ଶସ୍ତାରେ ମିଲବା। ଦେଖୁନ୍ କଲେକ୍ସନ। ତ ଇଟା ପହେଲା ଭିଡିଓ ହେ ପୁଅ ଜୁତିଆ ଲାଗି, କେହେ ବି ଏବ୍ ତଲକ୍ ପୁଅ ଜୁତିଆ ଲାଗି ଭିଡିଓ ନୁହେଁ ଛାଡ଼ବାର। ନାନୀ ଘରେ ଇଟା ପହେଲା ଅଫର ଛାଡ଼ଲେ। ଦେଖୁନ୍ କଲେକ୍ସନ, 7800 ନାନୀ। ହଁ, ଯେନ୍ଟା ନେଲେ 7800। ଓ ଭାଇ, ଦେଖୁନ୍ 7800 ଭେରାଇଟି। ଦେଖୁନ୍ କଲେକ୍ସନ, ସବୁଥିର ଡିଜାଇନ ଅଲଗା ରହୁଛେ ନାଇଁ? ହଁ। ଠିକ୍। ଇଟା ଗୁଟେ ନାଇଁ, ଇଟା ଉତ୍କଳ ଲକ୍ଷ୍ମୀ ବୋଧେ? ହଁ, ଇଟା ଉତ୍କଳ ଲକ୍ଷ୍ମୀ। ହଁ। ଛଅ ବର୍ଡର ରେ ଆଇଛେ। ଛଅ? ଛଅ ବର୍ଡର ରେ? ଛଅଟା ବର୍ଡର ରେ ଆଇଛେ, ଆଉ ଫେର୍ ବ୍ଲାଉଜ ପିସ୍। ଆରେ ଭାଇ, ଆମେ ଆଗରୁ ଆମେ ସିଙ୍ଗଲ ସୂତା ଧଡ଼ି ଦେଖିଥିଲା, ଡବଲ ଧଡ଼ି ଦେଖିଥିଲା, ହଁ। ପାଟ ଧଡ଼ିରେ ଛଟା ଧଡ଼ିରେ ଉତ୍କଳ ଲକ୍ଷ୍ମୀ। ଦେଖୁନ୍, କେନ୍ସି ଠାନେ ଆପଣମାନେ ଦେଖି ନାଇଁ ଥିବେ। ଦେଖୁନ୍, ଆରେ ୱାହ, ବ୍ଲାଉଜ ପିସ୍ ରେ ଫେର୍ ୱାର୍କ। ତ ନାନୀ, ଇତାର ଦାମ ଆମକୁ କେତେ ଲଗାବେ? ଏଥି ପ୍ରାଇସ୍ ଟା ଅଛି 8000। 8000 ଟଙ୍କା। କାମ ବହୁତ ଅଧିକା ହେଇଛେ, ମାନେ ନାନୀ ଘରେ ବେଶୀ ଦାମ ବି ନାଇଁ ବତେଇ, 8000 ବତେଇଛନ୍। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ଆସବା ଏଥି ବି। ଏଟା ବ୍ଲାଉଜ ପିସ୍ ଆସବା। ଆରେ ୱାହ, ୱାର୍କ ରହୁଛେ। ହଁ। ସବୁ ଏନ୍ତା ଦେଖେଇ ଦଉଛୁ, ଯାହାକି ବି ଦରକାର, ଫଟୋ ମାଗଲେ ଫଟୋ ଦେଇଦବା। ଆଚ୍ଛା, ଏଟାର ଦାମ ନାଇଁ ବତାଲେ? ଏଟା 7200 ଆସବା। 7200 ଟଙ୍କା। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଆସବା। ହଁ। ଏଟା ଆସବା ବ୍ଲାଉଜ ପିସ୍ ୱାର୍କ। ଏ ଦେଖୁନ୍, ୱାର୍କ ରହୁଛେ। ଆର୍ ରହେବା ଦାମ? 7000 ଆସବା। ଖାଲି 7000? ହଁ, ଖାଲି। କି 7200? 7000। 7000। ଏଟା 7200, ଏଟା 7000। ଠିକ୍, ଆମର କ୍ଲିୟର ହେଲା। ତାର ବାଦେ ଦେଖୁନ୍ କଲେକ୍ସନ। ଛଅ ବର୍ଡର ରେ। ଛଅ ବର୍ଡର କଲେକ୍ସନ। ତ ନାନୀ, ଇ ସବୁ ଶାଢ଼ୀ ୟଙ୍ଗ ଏଜ୍ ପିନ୍ଧି ପାରବେ କି ଓଲ୍ଡ ଏଜ୍ ବି ପିନ୍ଧି ପାରବେ? ସମସ୍ତଙ୍କର ଲାଗି ଏ। ଦେଖୁନ୍। ଇଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ଦେଖୁନ୍, ଇଥି ବି ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ସବୁ ଏକ୍ସପେନ୍ସିଭ ଶାଢ଼ୀ ଏ। ତ ଇହାଦେ ଆପଣମାନେ ଯଦି ଘିନି ରଖବେ, ତ 400 ରୁ 500 ଶସ୍ତାରେ ମିଲବା। ଏଇଟା 7500। 7500 ଟଙ୍କା। ମାନେ ପାଖାପାଖି ପୂଜୁତିଆ ପାଖ ପାଖ କି 8000 ହେଇଯିବା। ହଁ। ଦେଖୁନ୍ କଲେକ୍ସନ। ତ ଇଟା ବଢ଼ିଆ ମୌକା ଗୁଟେ ମିଲିଛେ, ଆପଣମାନେ ମହାସେଲ୍ ର ଲାଭ ଉଠାଉନ୍। ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ସବୁ ଶାଢ଼ୀ ସୁନ୍ଦର ସୁନ୍ଦର ହେଇଛେ, ପୁରା ଚକାଚକ କଲେକ୍ସନ ମାନେ। ଦେଖୁନ୍ କାମ। 7000? ଏଇଟା 9800 ଆସବା। ଓହୋ, 9800 ଟଙ୍କା କଲେକ୍ସନ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ କଲେକ୍ସନ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଇହାଦେ ବେଶୀ ଚାଲିଛେ ନାଇଁ? ବହୁତ, ହଁ। ଯେନ୍ତା ଗୁଟେ ଟାଇମ ଆଇଥିଲା ଡବଲ ଧଡ଼ି, ଲହରୀ ସପ୍ଟା ଆଇଲା। ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ। ଇହାଦେ ଟ୍ରେଣ୍ଡ ଚାଲିଛେ ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ଇଟା କେତେ ଲଗାବେ? ଇଟା ଅଛେ 8500। 8500 ଟଙ୍କା। କ୍ଲିୟର ହେଲେ ଆପଣମାନେ? ନେକ୍ସଟ କଲେକ୍ସନ ଦେଖୁନ୍, ଇ ଶାଢ଼ୀର କାମ। କାମ ସବୁ କିଛି ଭଲସେ ଦେଖୁନ୍। ଭିଡିଓ ଅଧା ଦେଖିଲେ ଆପଣମାନେ କିଛି ବି ଜାନି ନାଇଁ ପାରନ୍। ଦେଖୁନ୍, ଭଲସେ ଭିଡିଓ ଦେଖିବେ ତ ସବୁ ଶାଢ଼ୀ ଭଲସେ ଦେଖି ପାରବେ ଆଉ ଦାମ ବି ଜାନି ପାରବେ। ଇଥି ପ୍ରାଇସ୍ ଟା 9000। ଇଥି ବି ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ଦେଖୁନ୍, 9000 ରହୁଛେ, ବ୍ଲାଉଜ ପିସ୍ ରେ ୱାର୍କ ବି ରହୁଛେ। ତ ନାନୀଙ୍କର ସାଙ୍ଗେ ଭିଜିଟ କରବା ଲାଗି ମୁଇଁ ଆଡ୍ରେସ ଦେଇ ଦେଇଛେଁ ଭିଡିଓର ଷ୍ଟାର୍ଟିଂ ରେ, ଆଉ ଡେସ୍କ୍ରିପସନ ରେ ଦେଇ ଦେଇଛେଁ, ଆଉ ମାନେ ଯଦି କଲ୍ କରବାକେ ଚାହୁଁଛନ୍ ତ ନମ୍ବର ବି ଦେଇଛେଁ, ହ୍ୱାଟ୍ସଆପ୍ କରବା ଲାଗି ଚାହୁଁଛନ୍ ତ ନମ୍ବର ଦେଇ ଦେଇଛେଁ। ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ତ ଆପଣଙ୍କୁ ଯେନ୍ତା ସୁବିଧା ହଉଛେ ହେନ୍ତା ଘିନୁନ୍, ଅନଲାଇନ ଅଫଲାଇନ ଦୁହି ସୁବିଧା ଅଛେ। ଏଟା ବି 9000 ଆସବା। 9000 ଟଙ୍କା। ଆରେ ୱାହ, ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ ଶାଢ଼ୀ ଦେଖୁନ୍, ଦେଖି ପାରୁଛନ୍ ତ? ଆରେ ୱାହ, ମୟୂରୀ ଆଁଚଲେ ଦେଖୁନ୍, ମୟୂରୀ ଆଁଚଲେ, ସେଥି ଫେର୍ ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ବଡି ସାଇଡ୍ ଭଲ ଭାବେ ଦେଖିଦେମା। ତ ଭିଡିଓର ଲାଷ୍ଟ ତକ୍ ବନିଥଉନ୍, ଆଜି ଆପଣଙ୍କୁ ନୂଆ ନୂଆ ସାନ ଶାଢ଼ୀ ଭେରାଇଟି ମାନେ ବି ଦେଖା ହେବା। ଏଥିର ପ୍ରାଇସ୍ ଟା 10,000। 10,000 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଆର୍ ଗୁଟେ କଲେକ୍ସନ ଦେଖୁନ୍। ଇତାର କାମ ଭଲସେ ଦେଖମା। ଆଚ୍ଛା, ଝୁଟି ପଡ଼ିଛେ ମୁହୁତି। ଠିକ୍। ଏନୁ ବି ବ୍ଲାଉଜ ପିସ୍ ୱାର୍କ ଆସବା। ବ୍ଲାଉଜ ପିସ୍ ରେ ଇଥି ବି ୱାର୍କ ରହୁଛେ। ଶାଢ଼ୀ ତ ଯେନ୍ଟା ଦେଖିଲେ ସବୁ ଭଲ୍ ଲାଗୁଛେ, କେନ୍ସିଟା ବାହନିଲା ବାଗି ନାଇଁ ନ, ସବୁ ବଛା ବଛା କଲେକ୍ସନ ଏ। 9800। 9800 ଟଙ୍କା। ତ ଆଉ ଇ ଟାଇପ ର ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ଆହୁରି ବି ଷ୍ଟକ୍ ଅଛେ, ସବୁ ତ ଭିଡିଓ ରେ ଦେଖେଇ ନା ପାରୁ। ଘରକେ ଭିଜିଟ କଲେ ଆଉ ବାଛି କରି ନେଇ ପାରୁ। ଠିକ୍। ତ ଗୁଟେ ଥାପିରୁ କଲେକ୍ସନ ସରଲା, ଆର୍ ଗୁଟେ ଥାପିରୁ କଲେକ୍ସନ ଦେଖବାଟା ଷ୍ଟାର୍ଟ ହେଲା। ଦେଖୁନ୍। ଚଉଡ଼ା ବର୍ଡର। ଚଉଡ଼ା ବର୍ଡର କଲେକ୍ସନ। ଆର୍ ଦେଖୁନ୍, ଇ କଲେକ୍ସନ ଭଲ୍ ଭାବେ। ତ ଇତାର କେତେ ରେଟ୍ ଲଗାବେ? 7500। 7500 ଟଙ୍କା। କଲେକ୍ସନ ଦେଖି ପାରୁଛନ୍, ଗୁଟେ ୟୁନିକ୍ କଲେକ୍ସନ ଏ। ଦେଖୁନ୍ ଇ କଲେକ୍ସନ, ହାତୀ ବଡିରେ ଆପଣଙ୍କୁ ବହୁତ ସୁନ୍ଦର ଆର୍ଟ ୱାର୍କ ମିଲୁଛେ। ଇଟା କେତେ ଲଗାବେ? ଏଟା ବି 7500। 7500 ଟଙ୍କା। ଦେଖୁନ୍ କଲେକ୍ସନ, ୱାଓ, ପୁରାପୁରି ପାଟ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଦେଖୁନ୍, ଆପଣମାନେ ପାଟ ଶାଢ଼ୀ ନାଇଁ ଭାବବେ, ପିଓର ସୂତା ଶାଢ଼ୀ ଏ। ଆର୍ ଇଟା କେତେ? 7200। 7200 ଟଙ୍କା। ଦେଖୁନ୍ କଲେକ୍ସନ, ବାପ ରେ ବାପ, ଖାଲି ପାଟ ଡିଜାଇନ କଲେକ୍ସନ ଦେଖୁନ୍। 7500। 7500 ଟଙ୍କା। ଠିକ୍। ଆର୍ ଇଟା ଗୁଟେ କେନ୍ତା ଡିଜାଇନ ହେଇଛେ, ବାପରେ, ମଲ୍ଟି କଲର କଲେକ୍ସନ, ଯେନ୍ଟା ଦେଖିଲେ ମନ ଲୁଭେଇ ଯାଉଛେ। ଭେରାଇଟି ଦେଖୁନ୍, ବହୁତ ସୁନ୍ଦର ହେଇଛେ। 7500 ଟଙ୍କା। ନାନୀ, ଟିକେ ଅଟକିବେ, ଇ ଶାଢ଼ୀକେ ଟିକେ ଆମକୁ ଟିକେ ଭଲସେ ହାଇଲାଇଟ କରିଦେବେ ତ। ଆକ୍ଚୁଆଲି ତାର ଲୁକ୍ କେନ୍ତା ଆସୁଛେ ଆମେ ଦେଖମା। ତ ବହୁତ ଦିନ ପରେ ଫେର୍ ଥରେ ମୁଇଁ ନାନୀ ଘରକୁ ଡିମାଣ୍ଡ କରୁଛେଁ, ଖାସ୍ ଆପଣମାନଙ୍କର ଲାଗି। ଦେଖୁନ୍ ତ, ଦେଖିପାରୁଛନ୍ ପୁରା ଶାଢ଼ୀର ଲୁକ୍ ଦେଖୁନ୍। ଆର୍ ନାନୀ, ଇଟା ପିନ୍ଧଲା ପରେ କେନ୍ତା ଦିଶବା? ବହୁତ ସୁନ୍ଦର ଲାଗବା ଏଇଟା। ଦେଖୁନ୍, ଆଉ ମୁଇଁ ଆପଣଙ୍କୁ ନାନୀଙ୍କ ଡିମାଣ୍ଡ କରୁଛେଁ, ଇ ଶାଢ଼ୀ ଆକ୍ଚୁଆଲି କେନ୍ତା ଦିଶବା, ସେ ଜିନିଷଟା ଆପଣମାନେ ଭଲସେ ଦେଖୁନ୍। ଆପଣଙ୍କୁ ବିଲକୁଲ ବି ଅସୁବିଧା ନାଇଁ ହୁଏ। ଶାଢ଼ୀ ଦେଖୁନ୍ ସାର୍, ଆପଣମାନେ ମାନେ ଚଏସ୍ କରିନେବେ ଆକ୍ଚୁଆଲି ଶାଢ଼ୀ ଆପଣଙ୍କୁ ଭଲ୍ ଲାଗବା କି ନାଇଁ ଲାଗବା। ଦେଖୁନ୍, ଲାଇଭ୍ ହିସାବେ ଦେଖିପାରୁଛନ୍, କୁଞ୍ଚ ପଡ଼ଲା ପରେ କେନ୍ତା ଦିଶୁଛେ ଦେଖୁନ୍, ପୁରା ଭଲ୍ ଭାବେ ଦେଖୁନ୍। ଆର୍ ତାର ମୁହଁଟା ଦେଖିଦେବେ, ଦେଖୁନ୍, ମୁହଁ ବାନ୍ଧ ଦେଖୁନ୍, ପୁରାପୁରି। ଫାଇନାଲ ଦାମ ବତା ନାନୀ। 7500। ଫାଇନାଲ, ଆର୍ କିଛି କମ୍ ନାଇଁ ହୁଏ? ନାଇଁ। 7500 ଟଙ୍କା। ତାର ବାଦେ ଆର୍ ଗୁଟେ କଲେକ୍ସନ ଦେଖୁନ୍, ଇ ଶାଢ଼ୀର କେନ୍ତା ଡିଜାଇନ ହେଇଛେ, କେନ୍ତା କଲର ପଡ଼ିଛେ ଦେଖୁନ୍। ଇଟା କେତେ କହୁଛନ୍? 7500। 7500 ଟଙ୍କା। ତ ଯେନ୍ ଶାଢ଼ୀ ଆପଣମାନେ ଦେଖୁଛନ୍, ଯେତେ ସୁନ୍ଦର ଲାଗୁଛେ, ଆପଣମାନେ ନେବେ, ପିନ୍ଧବେ, ଆର୍ 10 ଗୁଣା ଅଧିକା ସୁନ୍ଦର ଲାଗବା। 7300। 7300 ଟଙ୍କା। ଇ ଶାଢ଼ୀ ଆପଣମାନେ ପାଖୁ ଦେଖୁନ୍, ପାଖୁ ଦେଖୁନ୍, ଆପଣମାନେ ଭଲସେ ଡିଜାଇନ ଦେଖିଲେ ଜାନି ପାରବେ। ଠିକ୍, ନେକ୍ସଟ ଆର୍ ଗୁଟେ ଭେରାଇଟି ଦେଖୁନ୍, ବହୁତ ବଡ଼ ବଡ଼ ନର୍ତ୍ତକୀ ଡିଜାଇନ ହେଇଛେ ଦେଖୁନ୍। ସୁନ୍ଦର ଲାଗବା ଶାଢ଼ୀ। କଲେକ୍ସନ ଦେଖୁନ୍, ଇତାର ଧଡ଼ି ପ୍ୟାଟର୍ନ ମୁଇଁ ଆପଣମାନଙ୍କୁ ଦେଖାମି, ଦେଖୁନ୍ କେନ୍ତା କାଁ ହେଇଛେ। ଠିକ୍, ତ ଦେଖିନେଲା ମୁହଁ ସାଇଡ୍, ବଡି ସାଇଡ୍ ଭଲସେ ଦେଖିବେ, ଫଟୋ ନେବେ। ଇଟା କେତେ ଲଗାବେ? ଏଟା 7700। 7700। ଯେ ନାନୀ, ଇ ଶାଢ଼ୀ ଖାସ କରି ମତେ ବହୁତ ଭଲ ଲାଗୁଛେ। ସ୍ପେଶାଲି ମୋର ଆଡ଼ୁ ଯଦି କିଏ ଶାଢ଼ୀ ଘିନବେ, ତାହାକୁ କେତେ ଟଙ୍କା ଲଗାବେ? ଏଟା 7200 ଲାଗବା। ଫାଇନାଲ ଲଗେଇଦେବେ? ହଁ, 7700 ଥିଲା। ହଁ। 7200। ମୋର ଆଡ଼ୁ ଯିଏ ବି ନେବେ, 7200 ଲାଗବା। 7200, ହଁ। ତ ଦେଖୁନ୍, ମୋର ଆଡ଼ୁ ଯଦି ଆପଣମାନେ ଇ ଶାଢ଼ୀ ଘିନୁଛନ୍, ତ 500 ଟଙ୍କା କମ୍ ହେଇଯିବା, 7200 ଲଗେଇଦେବେ। ଦେଖୁନ୍, ଇ କଲେକ୍ସନ ପ୍ରଜାପତି ଡିଜାଇନ ହେଇଛେ, ଛଟା ଧଡ଼ିରେ ଆପଣଙ୍କୁ ଶାଢ଼ୀ ମିଲବା। ଦେଖୁନ୍, ଆଉ ପ୍ରଜାପତି ତ ଦେଖୁନ୍ କେନ୍ତା ମୁହଁ କାମ ହେଇଛେ। ଆଚ୍ଛା ନାନୀ, ପ୍ରଜାପତି ଆପଣଙ୍କୁ କେନ୍ତା ଲାଗ୍ସି ଦେଖବାକେ? ବହୁତ ଭଲ ଲାଗ୍ସି। ଭଲ ଲାଗ୍ସି ନି? ଟୁକେଲ, ନାନୀ, ବହେନ ସମସ୍ତଙ୍କୁ ଭଲ ଲାଗ୍ସି। ତ ଦେଖୁନ୍, ଆଜ୍ଞା ଘରେ ଆପଣଙ୍କୁ କିଛି ଖାସ୍ କଲେକ୍ସନ ଦେଖାବାକେ ଚାହୁଁଛନ୍, ବହରଉଛନ୍, ଆପଣମାନେ ଭିଡିଓରେ ବନିଥନ୍, ନାନୀ କଲେକ୍ସନଟେ ଦେଖାବାକେ ଯାଉଛନ୍। ଦେଖୁନ୍ ଇ ଶାଢ଼ୀ, ପୁରାପୁରି ଲେଟେଷ୍ଟ କଲେକ୍ସନ। ଆଉ ପୁରା ଫାଇନ୍ ନୁ ବି ଫାଇନ୍ ସୂତାରେ କାମ ହେଇଛେ, ଡବଲ ଧଡ଼ିରେ ଆସୁଛେ। ଦେଖୁନ୍, ଆପଣମାନେ ଆଗରୁ ଡବଲ ଧଡ଼ି ବହୁତ ଦେଖିଥିବେ, ହେଲେ ଏନ୍ତା କଲେକ୍ସନ କାହିଁ ଦେଖି ନାଇଥିବେ। ଠିକ୍, ଆର୍ ଦେଖୁନ୍, ଇତାର ଫୁଲ ବଡିର କାମ। ଆଚ୍ଛା, ଇଟା କେତେ କହୁଛନ୍ ଆମକୁ? ଇତିର ପ୍ରାଇସଟା ଅଛେ 6800। 6800 ଟଙ୍କା। କ୍ଲିୟର ହେଲେ? ନେକ୍ସଟ ଦେଖୁନ୍, ଆର୍ ଗୁଟେ variety. Double border. Double border. Double border ବହୁତ ସୁନ୍ଦର କଲେକ୍ସନଟେ ଇଟା ଗୁଟେ ଦେଖଉଛନ୍। ଦେଖୁନ୍, ଆର୍ ଇଟା ଗୁଟେ ଦେଖୁନ୍। ଇ କାମ। ଇ ଡବଲ ବର୍ଡର ଯେନ୍ଟା ବି ନେଲେ 6000 ଲେଖା। ଆଚ୍ଛା, ଯେନ୍ଟା ବି ଡବଲ ଧଡ଼ି ନେମା, 6000 ଟଙ୍କା ପଡବା। ଇହାଦେ ଆମକୁ ଯେନ୍ଟା ଦେଖବାକେ ମିଲବା। ଦେଖୁନ୍ କଲେକ୍ସନ। ଯେନ୍ଟା ସେଟା 6800। 6800। ଠିକ୍, ଦେଖୁନ୍ କଲେକ୍ସନ। ଇ ତିନଟା 6000, ତାର ବାଦେ ଇଟା ବି ଆପଣଙ୍କୁ ପଡବା 6000। ସବୁ ଫାଇନ୍ ସୂତା କଲେକ୍ସନ ହେ। ଏଇଟା ଗୋଟେ ଲାଇଟ୍ କଲରରେ ବହୁତ ସୁନ୍ଦର। ଆରେ ବାହ, ଲାଇଟ୍ କଲର କଲେକ୍ସନ ଦେଖୁନ୍। ରେଡ୍ ସାଙ୍ଗେ। ବହୁତ ବଢିଆ ଲାଗୁଛେ। ବହୁତ ସୁନ୍ଦର ଲାଗୁଛେ। ବହୁତ ସୁନ୍ଦର ଲାଗୁଛେ। ପୁରା ପାଟକେ ଫୁଲ ଟକ୍କର ଦଉଛେ। ଦେଖୁନ୍, ସୂତା ଶାଢ଼ୀ ପାଟ ଶାଢ଼ୀକେ ଫୁଲ ଟକ୍କର ଦଉଛେ। ଏଇଟା ବି 6000। ଇଟା ବି ଆସବା 6000 ଟଙ୍କାରେ। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ ଡବଲ ଧଡ଼ିରେ, ଇଟା ବି ଆସବା 6000 ଟଙ୍କାରେ। ଦେଖଲେ, ଆରେ ୱାହ, ଦେଖୁନ୍, ଟି ବ୍ଲୁ ଆଉ ରେଡ୍, ଇଟା ବି 6000ରେ ଆସବା। ଦେଖି ପାରୁଛନ୍ କେତେ ସୁନ୍ଦର ସୁନ୍ଦର ଭେରାଇଟି ଦେଖବାକେ ମିଲୁଛେ। ଆସିଗଲା ରାମା ଗ୍ରୀନ ବ୍ଲୁ, 6000 ନି? 6000। ଦେଖୁନ୍, 6000, ସବୁ ପାଟ ଧଡ଼ି, ମାଛ ଧଡ଼ି ଆଉ ଡବଲ ଧଡ଼ି। ହେଲା, ଇ କଲେକ୍ସନ ଦେଖୁନ୍, ରାମା ଗ୍ରୀନ ବ୍ଲୁ, 6000 ଟଙ୍କାରେ। ତ ଆଉ କେତେଟା କଲେକ୍ସନ ଦେଖଲା ପରେ ଆମେ ସାନ ଶାଢ଼ୀ ଭେରାଇଟି ଦେଖମା। ଦେଖୁନ୍, ଇ ଶାଢ଼ୀ 3D work ସାଙ୍ଗେ ମୟୂରୀ କାମ, ଡବଲ ମୟୂରୀ ରହୁଛେ। ଆଚ୍ଛା, ମିଲନ ସପ୍ଟା ବି ରହୁଛେ। ଆଚ୍ଛା, ଇଟା କେତେ ଲଗାବେ? ଏଇଟା 5000 ଅଛି। 5000 ଟଙ୍କା। ଦେଖୁନ୍, ଇ ଟିକ ଲାଗି 5000 ହେଲା, ଯଦି ମାଛ ଡିଜାଇନ ହେଇଥିତା, କିଛି ନାଇଁ ବି 1000 1500 ଇ ଶାଢ଼ୀ ଅଧିକା ପଡ଼ିଥିତା। ନେକ୍ସଟ କଲେକ୍ସନ ଦେଖୁନ୍, ଇ ଶାଢ଼ୀକେ। ଇଟା କେତେ ଲଗାବେ? 4800 ଅଛେ। 4800। କାନ ଦେଖୁନ୍, ଇହାଦେ ଆପଣମାନେ ଘିନବେ 400ରୁ 500 ଶସ୍ତାରେ ପାଇବେ। ପୋଜତିଆ ପାଖ ପାଖି ଘିନବେ, 500 ନୁ ଶସ୍ତା ତ କାହିଁ ନାଇଁ ମିଲେ ଇନ୍ତା ଶାଢ଼ୀ। ଦେଖୁନ୍, ଇଟା କେତେ ଲଗାବେ? ଇଟା 5000। 5000 ଟଙ୍କା। ଦେଖୁନ୍ କଲେକ୍ସନ ଦେଖୁନ୍, ଆପଣମାନେ ମନ ଲୁଭେଇ ଯିବା। ଦେଖୁନ୍, ଇଟା ଆମକୁ ପଡ଼ିଯିବା 4200। 4200 ଟଙ୍କା। ୱାଓ, ଗୁଟେ ମସ୍ତ ଭେରାଇଟି ଦେଖୁନ୍, ପୁରା ନୁହେଁ ଦେଖାବା। ଗଲା ଥର ବି ଦେଖେଇଥିନୁ, ବହୁତ ଡିମାଣ୍ଡ ହେଇଥିଲା। ଏନ୍ତା ହେ? ହଁ। ନାନୀ, ଇଟା କେ ମନ୍ଦିର ଡିଜାଇନ ନା? ହଁ, ସେନୁ କୋଣାର୍କ ଥିଲା, ଇଟା ମନ୍ଦିର ହେ। ଆଚ୍ଛା, ଟିକେ ଚେଞ୍ଜ ହେଇଛେ। ଟିକେ ଚେଞ୍ଜ ହେଇଛେ। ହେଇ ପ୍ରାଇସ୍ ଅଛେ 4500। 4500। ଦାମ ହିସାବେ ଶାଢ଼ୀ ଦେଖୁନ୍ କେତେ ହେଭି ହେଇଛେ, 4500 ଟଙ୍କା। ଆଉ ଗୋଟେ ନୂଆ ଡିଜାଇନ ଦେଖାମା, ପେପର ଡିଜାଇନର ଡବଲ ବର୍ଡର, ବାକି ପ୍ଲେନ ବର୍ଡର ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ନୂଆ ଡିଜାଇନ ହେଇଛେ। ଆଚ୍ଛା, ଦେଖୁନ୍, ପେପର ଶାଢ଼ୀ ନାଇଁ? ହଁ। ଠିକ୍, ଗୁଟେ ଧଡ଼ି ବାନ୍ଧ ପଡ଼ିଛେ। ଦେଖୁନ୍, ପୁରା ସପ୍ଟା ଏଥି ନାଇଁ ନା ବିଲକୁଲ? ନାଇଁ, ସପ୍ଟା ନାଇଁ। ଆଚ୍ଛା, ଦେଖୁନ୍। ତ ଏଥି ବ୍ଲାଉଜ ପିସ୍ ରହେବା? ହଁ, ବ୍ଲାଉଜ ପିସ୍ ବି ଆସବା। ହେଇ ମାନେ ଇଟା ହାତରେ ଏନ୍ତା ଆସବା। ଆଚ୍ଛା, ଆଚ୍ଛା, ମାନେ ଯା ହଉ, ଟିକେ ଆଡଭାନ୍ସ ୱାର୍କ ହେଇଛେ। ହଁ। ରେଟ୍ କେତେ ଲଗାବେ ଆମକୁ? ଏଥି ପ୍ରାଇସ୍ ଅଛେ 5000। 5000 ଟଙ୍କା। ବହୁତ ଫାଇନ୍ ଅଛେ, ପୁରା କପଡ଼ା ବହୁତ ସଫ୍ଟ। ବେଲେ ନାନୀ, ଏଥର ଆମକୁ ସାନ ଶାଢ଼ୀ ଦେଖାବେ। ହଁ। ତ ନାନୀ, ଯେନ୍ତା ବତାଲେ ମହାସେଲ୍ ଲାଗିଛେ, ତ ସାନ ଶାଢ଼ୀ କେତେରୁ କେତେ ଭିତରେ ମିଳିଯିବା? ଇହାନି ଇଟା ପେପର ଡିଜାଇନ ମାନେ ଦେଖମା। ହଁ। ସବୁ 2800, ଯେନ୍ଟା ନେଲେ ବି 2800। ଯେନ୍ଟା ନେଲେ ବି 2800? ହଁ, ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ 2800? ହଁ। ଦେଖୁନ୍ କଲେକ୍ସନ, ମହାସେଲ୍ ଲାଗଲା, ଯେନ୍ଟା ବି ନେବେ 2800। ଥାନ ଶାଢ଼ୀ, ବ୍ଲାଉଜ ପିସ୍ ବାଲା ଶାଢ଼ୀ, ଯେନ୍ଟା ବି ନେବେ 250। ସାଇନିଂ କଲେକ୍ସନ ଦେଖୁନ୍, କେନ୍ସି ଠାନେ ଆପଣମାନେ ପାଇ ନାଇଁ ପାରନ୍। ମହାସେଲ୍‌ରେ ସମ୍ବଲପୁରୀ ଶାଢ଼ୀ, 400ରୁ 500 ଶସ୍ତାରେ ସମ୍ବଲପୁରୀ ଶାଢ଼ୀ, ପୋଜତିଆ ଲାଗି ସମ୍ବଲପୁରୀ ଶାଢ଼ୀ। ବହୁତ ଭଲ ରହେବା। ଆଉ ବ୍ଲାଉଜ ପିସ୍ ବି ସାଙ୍ଗେ ରହେବା। ତ ନାନୀ, କେ ବାହାନି ନାଇଁ ପାରନ୍ ତ? ନାଇଁ। ପୁରା ଚାନ୍ସ ନାଇଁ ନା ବଲ? ନାଇଁ। ଦେଖୁନ୍, ଇ ଯାହା ଦେଖୁଛନ୍ ସବୁ 2800, ବ୍ଲାଉଜ ପିସ୍ ସହିତ 2800। ଥାନ ଶାଢ଼ୀ, ପ୍ଲେନ ଧଡ଼ି ବାଲା ଶାଢ଼ୀ, ଦେଖୁନ୍, 2800 ଟଙ୍କା, 2800 ଟଙ୍କା। ବ୍ଲାଉଜ ପିସ୍ ବାଲା ସମ୍ବଲପୁରୀ ଶାଢ଼ୀ 2800 ଟଙ୍କାରେ। ଦେଖୁନ୍, ଯେନ୍ଟା ବି ନେବେ 2800, ଯେନ୍ଟା ବି ନେବେ 2800 ଟଙ୍କା। ସେଲ୍, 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 ମହା ସେଲ୍ ଲାଗଲା। ପୋଜତିଆ ଲାଗି ଲାଗଲା ମହା ସେଲ୍। ଦେଖୁନ୍ କଲେକ୍ସନ, ଭେରାଇଟି। ୱାଓ। ତ ଆପଣଙ୍କୁ ଯଦି ଇ ଶାଢ଼ୀ ଭଲ୍ ଲାଗୁଛେ, ସ୍କ୍ରିନଶଟ ମାରବେ, ଟିକ୍ ମାରବେ, ନାନୀଙ୍କର ନମ୍ବର ଡିସପ୍ଲେ ଦିଆ ହେଇଛେ, ସେଠି ହ୍ୱାଟ୍ସଆପ୍ କରିଦେବେ, ଫୁଲ୍ ଫଟୋ ମିଲିଯିବା। କଲେକ୍ସନ ଦେଖୁନ୍। ହେଇ 2800। ହେଇ 2800। ନାନୀ, ସୂତାର କିଛି ଫରକ ନାଇଁ ଆସେ ତ? ନାଇଁ, ନାଇଁ, ପୁରା କପଡ଼ା ଛିପ୍ କରି ଦେଖୁନ୍, ପୁରା ପାଲିଶ କପଡ଼ା। ପୁରା ପାଲିଶ କପଡ଼ା ନା? ଦେଖୁନ୍, ଲମ୍ବା ପୁରା ଆଏବା ତ? ହଁ, ଲମ୍ବା ଚଉଡ଼ା ବହୁତ ବଡ଼। ୱାଓ, କଲେକ୍ସନ ଦେଖୁନ୍, 2800 ଟଙ୍କାରେ ମିଲବା ବ୍ଲାଉଜ ପିସ୍ ସହିତ। ଆଉ ଇହାନି ଦେଖମା 3500 ବାଲା। 3500 ବାଲା। ଆଚ୍ଛା। ନେଲେ 3500। ନାନୀ, ଶାଢ଼ୀ ଦେଖବାକେ ଗଲେ ତ ବିଲକୁଲ ଫରକ ନାଇଁ ନ। 3500। 3500। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇଟା ହିଁ ପଡ଼ବା 3500। 3500। ବ୍ଲାଉଜ ପିସ୍ ସହିତ। ହଁ, ବ୍ଲାଉଜ ପିସ୍। क्या बात है, ଭେରାଇଟି ଦେଖୁନ୍, ମିଲନ ଶାଢ଼ୀ ବ୍ଲାଉଜ ପିସ୍ ସାଙ୍ଗେ 3500 ଟଙ୍କାରେ। ସବୁ ଡବଲ ବର୍ଡର ହେ। ସବୁ ଡବଲ ବର୍ଡର। ମାନେ ଇଟା ମିଲନ ସାଙ୍ଗେ ସବଟା ଡବଲ ବର୍ଡର। ଦେଖୁନ୍ କଲେକ୍ସନ, କ୍ୱାଲିଟି ଗଜବ ହେଇଛେ। ଦେଖୁନ୍ କଲେକ୍ସନ, 3500। ଦେଖୁନ୍, ବ୍ଲାଉଜ ପିସ୍ ସହିତ ମିଲନ ଶାଢ଼ୀ 3500 ଟଙ୍କାରେ। ଆସିଗଲା ଆର୍ ଗୁଟେ କଲେକ୍ସନ ଦେଖୁନ୍। ଫିର୍ କଲର। ୱାଓ, କଲର ଦେଖୁନ୍, କଲର ଭେରିଏଣ୍ଟ 3500 ରେଞ୍ଜରେ ଆସୁଛେ। ତ ନାନୀ, ଇଟା ଆଜିର୍ କାଁ ଲାଷ୍ଟ ହେ? ନାଇଁ, ଆଉ ଦେଖାମା ସାନ ଶାଢ଼ୀ। ତ ଇଟା 3500 ବ୍ଲାଉଜ ପିସ୍ ସାଙ୍ଗେ ନାଇଁ କେଁ? ହଁ। ତ ଇହାଦେ ଆମେ ଆଉ କିଛି ନୂଆ କଲେକ୍ସନ ଦେଖମା। ନାନୀ, ଇଥର କେତେ ଦାମରେ ଦେଖବାକେ ମିଲବା? ଖାଲି 2500ର ଦେଖମା। ଯେନ୍ଟା ବି ନେମା? ହଁ, ବାଛି ବାଛି କରି ମାନେ ଆମେ ରଖିଛୁ, ସେଟା ଦେଖମା, ନାହେଲେ ତ 2500 ଭେରାଇଟି ଦେଖୁନ୍ କେତେ। ଆରେ ବାପ ରେ, ପୁରା ଡେଙ୍ଗ ଡେଙ୍ଗ କରି ରଖିଛନ୍। ଆଉ ଏଇଟା ଇହାଦେ ଆମେ ଦେଖମା 2500। ଯେନ୍ଟା ବି ନେବେ 2500। 2500। ଦେଖୁନ୍, ଯେନ୍ଟା ବି ନେବେ 2500। ଏଥି ବ୍ଲାଉଜ ପିସ୍ ଆଏବା? ନାଇଁ, ଏଥି ବ୍ଲାଉଜ ପିସ୍। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଯେନ୍ଟା ବି ନେବେ 2500। ଦେଖୁନ୍, ବିଗେଷ୍ଟ ମହା ସେଲ୍ ଲାଗଲା ପୋଷ୍ ଜୁତିଆ ଲାଗି। ଏଛନୁ ଘିନି ରଖୁନ୍ ଯେ ଶସ୍ତାରେ ପାଇଯିବେ। ଦେଖୁନ୍, 2500 ଟଙ୍କାର ଭେରାଇଟି, 2500 ଟଙ୍କାର ଭେରାଇଟି, ଯେନ୍ଟା ବି ନେବେ 2500 ଟଙ୍କା। ନାନୀ, ଗୁଟେ ଜିନିଷ କ୍ଲିୟର କରୁନ୍, ମୁଇଁ କାହାରି ସାଙ୍ଗେ କମ୍ପେୟାର କରବାକେ ନାଇଁ ଚାହେଁ। ଇ ଶାଢ଼ୀ ପାଖାପାଖି ଦୁସରା ଠାନୁ କେତେ ଟଙ୍କା ପଡ଼ିଯିବା? କାହାରି ନାଁ ନାଇଁ ଧର। ନାଇଁ, 3000 ତକ୍ ଆସିଯିବା। 3000 ତକ୍ ଆସିଯିବା। ଚલો ଠିକ୍। ଦେଖୁନ୍ କଲେକ୍ସନ। ଇଟା ବି ପଡ଼ବା ଆପଣଙ୍କୁ 2500। କାମ ଦେଖି ପାରୁଛନ୍। ଆର୍ ଇ ଶାଢ଼ୀ ଦେଖୁନ୍, ଇଥି ବ୍ଲାଉଜ ପିସ୍ ନାଇଁ ନ, ନାଇଁ? ନାଇଁ, ଇଥି ବ୍ଲାଉଜ ପିସ୍ ନାଇଁ। ନାଇଁ ନ। ଦେଖୁନ୍, ବିନା ବ୍ଲାଉଜ ପିସ୍ ବାଲା କଲେକ୍ସନ, 2500 ଟଙ୍କାରେ। ଦେଖୁନ୍। ଚାରଟା କଲର। ଚାରଟା କଲର, 2500 ଟଙ୍କା। ବିନା ବ୍ଲାଉଜ ପିସ୍ ବାଲା ଶାଢ଼ୀ, 12 ହାତ ଲମ୍ବା ସାଙ୍ଗେ ଆପଣମାନେ ପାଇବେ 2500 ଟଙ୍କାରେ। ଠିକ୍ ତ? ଦେଖମା, 2700 ବାଲା। ବାପ ରେ ବାପ, ଦେଖୁନ୍, ମହାସେଲ୍‌ରେ ଶାଢ଼ୀ କଲେକ୍ସନ ମାନେ ଲାଗଲା। ଇଟା କେତେ? 2700। 2700, 2700 ଟଙ୍କାର ଭେରାଇଟି ଦେଖୁନ୍, 2700 ଟଙ୍କାର ଭେରାଇଟି। ଇଥି ବ୍ଲାଉଜ ପିସ୍ ଆଏବା? ନାଇଁ, ଇଥି ବ୍ଲାଉଜ ପିସ୍ ନା। ନା, ନାଇଁ ଆସେ। ଦେଖୁନ୍, 2700 ଟଙ୍କାର କଲେକ୍ସନ। ଦେଖୁନ୍, ଆର୍ ଗୁଟେ। ନୂଆ କଲର, ନୂଆ ଡିଜାଇନ। ନୂଆ କଲର, ନୂଆ ଡିଜାଇନ। ଦେଖୁନ୍ କଲେକ୍ସନ ଭେରାଇଟି। ଦେଖୁନ୍, ଇ କଲେକ୍ସନ 2700, ବିନା ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, ଆରେ ବାହ, ବଡ଼ ଶାଢ଼ୀ, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ। ଆଚ୍ଛା, ଇ କଲେକ୍ସନ ନାନୀ ଭଲସେ ଦେଖାବେ। ଦେଖୁନ୍, 2700। ଠିକ୍ ତ ନାନୀ? ଇ ଶାଢ଼ୀକେ ଟିକେ ମାପି ଦେମା ଟିକେ। ହଁ। ତ ଲମ୍ବା ଚଉଡ଼ା ଆସୁଛେ କି ନାଇଁ, ସେ ଜିନିଷଟା ଆପଣମାନେ କ୍ଲିୟର ହଉନ୍। ଦେଖୁନ୍, ଏନ୍ତା ନାଇଁ ଯେ କମ୍ ଦାମରେ ଖାଲି ଦଉଛନ୍ ତ ଶାଢ଼ୀ ଲମ୍ବା ଥିବା ନାଇଁ ଥିବା, ସେ ଡାଉଟଟା କ୍ଲିୟର କରିଦେମା। ଦେଖୁନ୍, ହାତେ ହେଲା, 2 ହାତ ହେଲା। ଇଟା ବିନା ବ୍ଲାଉଜ ବାଲା ହେ ନା? ହଁ। ଦେଖୁନ୍, 3 ହାତ ହେଲା, ଠିକ୍। ତାର ବାଦେ ଦେଖୁନ୍, 4 ହାତ ହେଲା, ଠିକ୍। ତାର ବାଦେ ଇଟା ହେଲା 5 ହାତ, ତାର ବାଦେ ଇଟା 6 ହାତ। ଚଉଡ଼ା ବି ଦେଖୁନ୍। ଦେଖୁନ୍, ଚଉଡ଼ା ବି ପୁରା ଦେଖୁନ୍ କେତେ ହଉଛେ, ଦେଖି ପାରୁଛନ୍। ରାମା ଗ୍ରୀନ କଲେକ୍ସନ ଦେଖୁନ୍। ଓ ଭାଇ, ଆସିଗଲା ରାମା ଗ୍ରୀନ କଲେକ୍ସନ। ଦେଖୁନ୍, ସିଙ୍ଗଲ ସୂତା ଧଡ଼ିରେ ଆସୁଛେ। ତ ନାନୀ, ରାମା ଗ୍ରୀନ ବତଉଛନ୍, କେତେ ଆଶା କରମୁ, କେତେ ଟଙ୍କାରେ ମିଲବା? ମାତ୍ର 3000 ଟଙ୍କା। ମାତ୍ର 3000ରେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, 7000, 8000 ଯୁଗ ଗଲା, 3000 ଟଙ୍କାରେ ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ। ମହାସେଲ୍ ନୁ ବି ମହାସେଲ୍ ଲାଗଲା। ଦେଖୁନ୍, ରାମା ଗ୍ରୀନ ଭେରାଇଟି ଦେଖୁନ୍। ଇଟା ବି 3000। ଇଟା ବି 3000। क्या बात है, ଇଟା ବି 3000। ଦେଖୁନ୍, ଆର୍ ଗୁଟେ କଲେକ୍ସନ। ତିନିଟା କଲର ଅଛେ, ତିନିଟା ଡିଜାଇନର। ଆଚ୍ଛା। ଆଉ ଏଇଟା ସବୁ ଦୁଇ ଦୁଇଟା ଅଛି। ଆଚ୍ଛା, ସବୁ ଡିଜାଇନର ଦୁଇ ଦୁଇଟା ଅଛି। ଦୁଇଟା ଅଛି। ଦେଖୁନ୍ ଭେରାଇଟି, ରାମା ଗ୍ରୀନ ଭେରାଇଟି। ନେବେ ଜଲଦି ଅର୍ଡର କରୁନ୍, ନାହେଲେ ଫିର ଆଉଟ ଅଫ ଷ୍ଟକ୍ ହେଇଯିବା। ଗଲା, ଆର୍ ନାଇଁ ମିଲେ। 3000। 3000। 3000। ତ ଦେଖୁନ୍, ଆମର ଭିଡିଓର ଲାଷ୍ଟ କଲେକ୍ସନ। ଲାଷ୍ଟ କଲେକ୍ସନ, ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଦେଖୁନ୍ ଭଲ ଭାବେ। ପୁରା ଭଲସେ ଦେଖୁନ୍। ଆଚ୍ଛା, ଏନ୍ତା ହିସାବେ ୱାର୍କ ରହୁଛେ ନାଇଁ? ହଁ। ତ ଇଟାର ମୁହଁ ସାଇଡ୍ ଭଲସେ ଦେଖିଦେମା, ଆଉ ସଠିକ୍ ଦାମ ଜାନମା, ଫାଇନାଲ ଦାମ ଜାନମା। ଇଟା କେତେ ଲଗାବେ? 3000 ଆସବା। 3000 ଟଙ୍କା। ତ ମୁଇଁ ଭିଡିଓକେ ୱେଟ୍ କରୁଛେଁ, ନାନୀ ତ ପୁରା ଅଥା ହେଇଯାଇଛନ୍, ମୁଇଁ ଆଜ୍ଞାକୁ କିଛି କହେମି। ଆଜ୍ଞା, କାଣା ମେସେଜ ଦେବାକେ ଚାହୁଁଛନ୍? ନୂଆଖାଇ ସରିଗଲା, ପୁଞ୍ଜିତି ଆସୁଛେ। ନୂଆଖାଇ ତ ଆମ ପଶ୍ଚିମ ଓଡ଼ିଶାର ମେନ୍ ତିହାର ହେ। ଆଜ୍ଞା। ହେତାର ଲାଗି ସବ୍ ବହୁତ ସପୋର୍ଟ କରେ ନୂଆଖାଇ, ସବ୍ ଭଲ୍ ଆଇଲେ କଷ୍ଟମର ଭଲ୍ ଲାଗଲା। ହଁ। ଆର୍ ପୁଞ୍ଜିତିଆ ଲାଗି ବି ସବ୍ ଏନ୍ତା ସପୋର୍ଟ କରୁନ୍। ହଁ। ଆଉ ବି ଡିଜାଇନ ମାନେ ଆନିକି ଦେଖେଇ ପାରମା। ବହୁତ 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 ବଢିଆ। ତ ରହୁଛି ସିନେ। ସବକୁ ମୁଇଁ ଆଉ ନୂଆଖାଇ ଜୁହାର। ନାନୀକୁ ବି ମୋର୍ ଜୁହାର, ଦୁହେଁ ବି ମୋର୍ ସାଙ୍ଗେ ଜୁହାର, ନୂଆଖାଇ ଜୁହାର। ହଁ।